Hi friends, welcome back to my channel. ମୁଇଁ ରଞ୍ଜିତା ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ଆରପି ଅଫିସିଆଲକେ। ଆଉ ଆଜକେ ସକାଲୁ ସକାଲୁ ଉଠୁ ଉଠୁ ଦେଖୁନ୍, ମୁଇଁ ଆସିଛେଁ ଆମର୍ ଜମି ଆଡ଼େ ଦେଖବାର୍ ଲାଗି। ତ ଦେଖୁନ୍, ମୋର୍ ପଛ୍ ଆଡ଼େ କେନ୍ତା ପାହାଡ଼ ପର୍ବତ ଅଛେ ଆଉ ଇନର୍ ଭିଉ ବଢ଼ିଆ ଲାଗୁଛେ। ତ ଯାଉଁ ଦେଖମା, ମୁଇଁ କେନ୍ତା ଧାନ୍ ହେଇଛେ ଦେଖାବି। ଆଉ ଏଇଟା ଦେଖୁନ୍, ପଛ୍ ଆଡ଼େ ଆମର୍ ଧାନ୍ ଅଛେ। ତ ପାଖୁ ଯାଉଁ, ଦେଖାବି ମୁଇଁ କେନ୍ତା ହେଇଛେ ଧାନ୍। ତ ଚାଲୁନ୍। ତ ଦେଖୁନ୍, ଇଟା ଧାନ୍ ଏନ୍ତା ହେଇଛେ। ସବୁ ତ ଫୁଟି ସରିଗଲାନ, ବାକି ନିନ ଫୁଟବାର୍ ଲାଗି। ତ ଦେଖୁନ୍, ଏନ୍ତା ଦେଖିକିରି ବହୁତ ଖୁସ୍ ଲାଗୁଛେ। ଆଉ ଚାଷୀର ତ ଇଟା ହିଁ ଖୁସ୍ ହେ, ଯଦି ତାର୍ ଫସଲ ଭଲ୍ ହେଲା, ତାର୍ ମନ୍ ଭି ଖୁସ୍। ତ ଦେଖୁନ୍, ବଢ଼ିଆ ବି ହେଇଛେ। ଇଟା ଥିଲା ଗୁଟେ, ଆଉ ଇଟା ଦେଖୁନ୍, ତଲ୍ ଆଡ଼େ ବି ଅଛେ, ତାରପରେ ସିଆଡ଼େ ବି ଅଛେ ଇଟା, ଆଉ ସେ ଆଗ ଆଡ଼େ ବି ଅଛେ। ତ ଚାଲୁନ୍, ମୁଇଁ ଆଗ ଆଡ଼େ ଦେଖାବି ଫିର୍। ତ ଦେଖୁନ୍, ଇଟା ମଝିନେ ଗୁଟେ ବରଗଛ୍ ଅଛେ ଆମର୍ ଜମିର। ଇଆଡ଼େ ସବୁଆଡ଼େ ଦେଖୁନ୍ ଜମି ଅଛେ ଭାଉଁରେ, ଆଉ ବରଗଛ୍ଟା ମଝିନେ ଅଛେ। ତ ସେନେ ମଚା ମାରସୁଁ ଆମେ ଯଦି ହାତୀ ଆସବେ ବେଲେ, ଆଉ ହାତୀକେ ଖେଦସନ୍, ମଚା ମାରିଥିସନ୍ ସେନେ। ଆଉ ଦେଖୁନ୍, ଇଟା ସବୁଆଡ଼େ ଭାଉଁରେ ଜମି ମାନେ ଅଛେ। ଇଟା ସବୁ ଧାନ୍ ମାନେ କେନ୍ତା ହେଇଛେ। ଆଉ ଧାନ୍ ଦେଖିଦେଲେ ତ ମନ୍ ପୁରା ଖୁସ୍ ହେଇଯାଉଛେ, କାଣା କହେବି। ଆଉ ଦେଖୁନ୍ ଆପଣମାନେ ବି। ଏଟା ବି। ଦେଖୁନ୍। ଆଗରେ ବି ଆହୁରି ଅଛେ, ତାପରେ ଇଟା ବି ଗୁଟେ।